ହ୍ୟାଲୋ। ହଁ ଦାଦା। ହଁ, ଆଲୋକ ଜେମ୍ସ ଭାଇ, କହ। ହଁ ଦାଦା, ତ ଲୋକ କହୁଛନ୍ ଯାହା, ଆରୁ ତାର ମା ବି ଭିଡିଓରେ ଗୁଟେ ନାଇଁ ବନେଇଛେ ଇନଷ୍ଟାଗ୍ରାମରେ ଆଜ୍ଞା ଦାଦା। ହଁ, ହଁ। ତ ମୁଇଁ ସେଟା ଦେଖଲି ଆଉ ତାପରେ କାହ୍ନା ଦାକେ ଟିକେ ପଚାରସି ବେଲେ କ୍ଲିୟରେନ୍ସ କାଣା ଜାନିଥିବେ କେଁ ବୋଲି ମୁଇଁ। କାହାକେ? ବେଲେ ତୁମକେ ଟିକେ ପଚରାବାର୍ ଲାଗି ଏଟା ଫୋନ କଲି ଦାଦା, ଯେ କାଣା ରିଏଲିଟି କାଣା ବୋଲି ମୁଇଁ ହେଟା ଜାନବାର୍ ଲାଗି ଖାଲି। ଦେଖ, ଦେଖ, ଆମେ ମାନେ ଗ୍ଲେମର ଦୁନିଆରୁ ବାହାରର ଲୋକ, ଆମେ ଆନ୍ଦୋଳନକାରୀ ମାନେ, ହେଲା। ଆମେ ଜାନିଛୁଁ, ହଁ, ହେଟା ତ ଦାଦା, ଆଉ ଆମେ ଇନେ, ହଁ, ଇନେ ଆମେ ଜାଦା କନେକ୍ଟେଡ ନାଇଁ ନା। କିଏ କାହା ସାଙ୍ଗେ ଆମେ ଯେହେତୁ ଆର୍ଟିଷ୍ଟ ଲାଇନର ଲୋକ ବି ନାଇଁ ସେ ଦାଦା, ଆମେ ହଉଛୁଁ ଗୁଟେ ସମାଜସେବୀ। ବାସ୍। ସମାଜରେ ଯାହାକି ଯଦି ରକ୍ତଦାନ ହଉ, ଜାଣା ହଉ, ଆମେ ସେ ଲାଇନର ଲୋକ। ଗୋଟେ କଥା ଦେଖ, ହେଲା। ହଁ ଦାଦା, ହଁ। ଝିଅର କିଏ ଗୋଟେ ପୋଷ୍ଟ କରିଥିଲା, ମୁଇଁ ହାରାହାରି 20 ଦିନ ତଲେ ଯେନ୍ ଦିନ ବରଗଡ଼ରେ ଆଡମିଟ ହେଲା, ହେଲା। ହଁ ଦାଦା, ହଁ। ସେତ୍କି ବେଲେ ମୁଇଁ ପଢିଥିଲି ସେ ବିଷୟଟା, ହେଲା। ହଁ, ତ ମୁଇଁ କାଲି ଜାନଲି, ଜାନଲ କି ନି, କାହ୍ନା ଦାଦା, କାଲି ରାତି ମୁଇଁ ଜାନଲି ଯେ ଫେସବୁକରେ ଦେଖିଲି ଯେତେବେଲେ। ଆରେ ଟିକେ ଶୁଣ, ତୁମର କଥା ଟିକେ ପହଲା ଶୁଣ, ହେଲା। ହଁ ଦାଦା, ହଁ। ସେତ୍କି ବେଲେ ସମୁହାଟ କିଏ ଗୋଟେ ଲେଖିଥିଲା, ମୁଇଁ ନାଁ ମନେ ନି ନା, କେବଳ ଏତ୍କି ଲେଖିଥିଲା ଯେ ଝିଅ ତାର ବାପାର ହତ୍ୟାର ବି ସେ ଲଢେଇ ଲଢୁଛେ, ତେଣୁ କରି କିଛି ଲୋକ ନାଇଁ, ନାଇଁ, ସେ ଦିଲ୍ଲୀ ତକ ଲଢିଛେ, ସେଟା ମାନେ ମୁଇଁ ଭିଡିଓ ମାନେ ଦେଖିଛେ ଦାଦା। ଶୁଣ, ଶୁଣ, ଶୁଣ ଭାଇ, ମୋର କଥା ଟିକେ ଶୁଣ, ତାପରେ ତମକେ କହ ବୋଇଲେ କହେବ, ହେଲା। ହଁ ଦାଦା। ଏବେ ସେତ୍କି ବେଲେ କୁହା ହେଲା, ଲେଖା ହେଇଥିଲା ଯେନ୍ଟା ଯେ ତାର ଲଢେଇ ଲଢୁଛେ, ତେଣୁ କରି ଷଡ଼ଯନ୍ତ୍ର କରିକି ତାକେ ମାରବାର ପ୍ରୟାସ କରାହେଇଛେ, ହେଲା। ହଁ ଦାଦା, ହଁ। ଆର୍ ତାକେ ମୁଇଁ ତ ନି ଜାନି, ଆଜିକା ଫେର୍ ଜାନନି ହେଟା। ତାକେ ଖାଦ୍ୟରେ କିଛି ବିଷାକ୍ତ ପଦାର୍ଥ ଦିଆ ହେଇଛେ, ତେଣୁକରି ତାର ବଡି ଇନଫେକ୍ସନ ହେଇଛେ ବୋଲି ସେତ୍କି ବେଲେ ଲେଖା ହେଇଥିଲା। ଆର୍ ଫେସବୁକରେ କିଏ ଗୋଟେ ପୋଷ୍ଟ କରିଥିଲା, ସେଟା ମୁଇଁ ଦେଖିଥିଲି, ରାଇଟ? ହଁ, ଓକେ, ଓକେ। ହଁ, ତାପରେ କାଣା ହେଇଛେ, ସେତ୍କି ଦିନରୁ ଆଜି ଦିନ ତକ ମୁଇଁ କିଛି ନାଇଁ ଜାନେ ସେ ବିଷୟରେ, ହେଲା। ଚିକିତ୍ସା ହଉଛେ, କିଏ ବି ଫେସବୁକରେ କିଛି କିଛି ପୋଷ୍ଟ କରିଥିଲେ। ଠିକ ଅଛି, ଯାର ଯେନ୍ ଆଡେ ଫ୍ୟାନ ଫଲୋଇଂ ଅଛେ, ଯେ ଯାକେ ପସନ୍ଦ କରୁଛେ, ଏଇଟା କରୁଛେ, ଯେହେତୁ ସମାଜର ଘଟଣା ଉପରେ ଆମର ବି ନଜର ରହେସି, ତେଣୁ କରି ମୁଇଁ ବି ଦେଖିଥିଲି ସେଟା, ହେଲା। ବଟ ମତେ ଦୁଃଖ ଲାଗଲା, ଇ ସକାଲେ ଯେତେବେଳେ ମୁଇଁ ଦେଖିଲି, ଆମର ପିଲାମାନେ କିଛି ଷ୍ଟାଟସ ରଖିଥିଲେ, ରିପ୍ ଇଏ ରୁକସାନା ବାନୋ ବୋଲିକରି ଯେତେବେଳେ ଲେଖିଥିଲେ, ମତେ ଦୁଃଖ ଲାଗଲା। ଆମର ଟିମର ଏଲଡିଏ ସେକ୍ରେଟାରୀ, ଯେନ୍ ଜେନେରାଲ ସେକ୍ରେଟାରୀ ଅଛେ ମୁକେଶ, ସେ ବି ରଖିଥିଲା। ଆମର ଏଲଡିଏ ଗ୍ରୁପରେ ବି ଆସିଲା, ମତେ ଦୁଃଖ ଲାଗଲା। ତାପରେ ମୁଇଁ ମନେ ମନେ ଭାବଲି ଯେ ଲୋକମାନେ ଏତ୍କି ସେନ୍ ଦିନ ରିପ୍ ଲେଖୁଥିଲେ ଯେ ପ୍ରକୃତରେ ଇ ଲୋକମାନେ ଯଦି ସେତ୍କି ବେଲେ ଗୋଟେ ସହଯୋଗର ହାତ ବଢେଇଥିତେ, ଯେନ୍ ଝିଅଟା ଏକଲା ସଂଘର୍ଷ କରୁଥିଲା, ଚିକିତ୍ସା ହଉଥିଲା, ମେବି ସେ ସିନ୍ ଅଲଗା ହେଇଥିତା, ହେଲା। ଓକେ ଦାଦା, ତୁମେ ରାଇଟ ପଏଣ୍ଟ କହେଲ ଦା, ବହୁତ ଖୁସ ଲାଗଲା। ମେବି ସିନ୍ ଅଲଗା ହେଇଥିତା। ଏବେ ମରିଗଲା ପରେ ଲୋକକେ ସୁର ପକାବାର ଅପେକ୍ଷା ସେ ଲୋକକେ ବଞ୍ଚାବା ପାଇଁ ଆମର ପ୍ରୟାସ ଗୋଟେ ହେବାର କଥା କି ନାଇଁ? ଓକେ ଦାଦା, ନାଇଁ, ନାଇଁ, ହେଟା ମାନବିକତା ଦୃଷ୍ଟିରୁ ଗୁଟେ ଠିକ କଥାଟେ କହେଲ ଦାଦା। ବଟ ଏବେ ମୁଇଁ ଏବେ ଆର୍ ଗୁଟେ କଥା ଇନେ ଏଡ କରୁଛେଁ ଯେ ସେତ୍କି ବେଲେ କଣ୍ଟେଣ୍ଟ ଅଲଗା ଥିଲା, ହେଲା। ହଁ ଦାଦା, ହଁ। ସେତ୍କି ବେଲେ କେନେ ବି ମୁଇଁ ତ ନି ଦେଖି କି ମୁଇଁ ନାଇଁ ଶୁନି, ମେବି ମୋର୍ ନଜରରେ ନି ଆଇଥିବା କି ମତେ କିଏ ନି କହିଥିବେ, ବଟ ସେତ୍କି ବେଲେ କେହି ବି ରୁକୁସୁନାର ନାଁ ନି କହି, ହେଲା। ହଁ। ଯେ ଇତାର ପଛେ ରୁକୁସୁନାର ହାତ ଅଛେ କି ରୁକୁସୁନା ଇଏ ଝିଅକେ ବ୍ଲାକମେଲ କରୁଛେ ବୋଲିକରି, ହେଲା। ହଁ। ନାଇଁ, ଅବଭିୟସଲି ରାଇଟ କଥା, ବାକି ଶୁଣ ଦାଦା। ଶୁଣ, ଟିକେ ଶୁଣ, ଟିକେ ଶୁଣ, ଟିକେ ଶୁଣ। Okay, okay. ଝିଅ ବଞ୍ଚିଥିଲା ବେଲେ, ସେତ୍କି ବେଲେ କେହି ବି ରୁକୁସୁନା ନାଁ ନି ନେଇ, ନା ଝିଅ ନେଲା ନା ମା ନେଲା। ହଁ। କୌଣସି ବ୍ୟକ୍ତି ବିଶେଷ ନି କହି, ଠିକ ଅଛି? ହଁ। ଏବେ ଝିଅ ମରିଗଲା ପରେ ରୁକୁସୁନା ନାଁ ସେନେ ଘିଚବାରଟା, ଏଇଟା ଗୋଟେ ଆମେ ଲେମ୍ୟାନ, ମାନେ ଗୋଟେ ଆଉଟସାଇଡର ହିସାବେ କଥା ହଉଁ, ହେଲା? ଆମ ସମାଜ ହିସାବେ ନି, ଆଉଟସାଇଡର ହିସାବେ କଥା ହଉଁ, ଏଇଟା ଯୁକ୍ତିଯୁକ୍ତ କାଏଁ? ହଁ, ନାଇଁ ସେ ଆକ୍ଚୁଆଲି ଯେ। ଯେତେବେଲେ ଯଦି ଇ କଥାରେ ରୁକୁସୁନାର ଯଦି କିଛି ଇନଭଲଭମେଣ୍ଟ ଥିଲା, ବେଲେ ତମେ ଜିଲା ଦି ଥାଉ ଥାଉ ସେତ୍କି ବେଲେ ତମେ ଗୋଟେ କେସ୍ କରିଥିତ ଯେ ଏଥିରେ ଷଡ଼ଯନ୍ତ୍ର କରି କରି ମାନେ ଏନ୍ତା ଏନ୍ତା କରେଇଛନ୍ ବୋଲିକରି। ହଁ, ସେ ଆଗରୁ ତମେ ଗୋଟେ ଏଫଆଇଆର ଦେବାର କଥା ଥାନାରେ। ଟୁକେଲର ବି ଇନକ୍ୱାରି କରାଯାଇ ପାରିଥିତା, ଟୁକେଲ ବି କହିଥିତା ଯେ ହଁ, ଏଥିରେ କାର ହାତ ଅଛି, କାଣା ଅଛି ବୋଲିକରି ତାର ବି ଡାଇଂ ଡିକ୍ଲାରେସନ, ଯଦି ମରିଗଲା ପୂର୍ବରୁ ଗୋଟେ ଡିକ୍ଲାରେସନ ବି ସେ କରିପାରିଥିତା, ବୁଝି ହଉଛି? ହଁ, ହଁ। ବଟ ଗୋଟେ ତାର ମାକେ ଠିଆ କରି ଦେଇକରି ଏବେ ରୁକୁସୁନା ନାଁ ମଝିରେ ଘିଚବାଟା ଏଇଟା ଯୁକ୍ତିଯୁକ୍ତ କଥା କେଁ? ନାଇଁ ସେଟା। ତମେ ଗୋଟେ ମାନେ ଏଜ ଏ ଲଜିକାଲ ପର୍ସନ କୁହ। ହଁ ଦାଦା, ନାଇଁ। 20 ଦିନ ତକ ଝିଅ ବେଡରେ ପଡିକରି ରହଲା। ହଁ। ଝିଅ 20 ଦିନ ତକ ପଡିକରି ରହଲା। ହଁ ଦାଦା। 20 ଦିନ ଭିତରେ କିଛି ତ ରୁକୁସୁନା ନାଁରେ ପଦେ କହିଥିତା କି କାଣା ହେଇଥିତା? ହଁ, ସେ ତ ତମେ ପୁଲିସ କମ୍ପ୍ଲେନ ଗୋଟେ କରିଥିତ ତମେ ରୁକୁସୁନା ନାଁରେ, ହେଲା, କି ରୁକୁସୁନା ବ୍ଲାକମେଲ କରୁଥିଲା, ରୁକୁସୁନା ଏଟାକେ ଏନ୍ତା ଏନ୍ତା କରିଛେ ବୋଲି। ସେତ୍କି ବେଲେ କିଛି ନାଇଁ। ଏବେ ଯେତେବେଳେ ଝିଅ ମରିଗଲା ପରେ ତାଙ୍କର ମାକେ ସାମ୍ନାକେ ଆନି ଦେଇକରି ଗୋଟେ କଥା କହବାରଟା କେନେ ନା କେନେ ଗୋଟେ ବଡ ଷଡ଼ଯନ୍ତ୍ର ଆଡକେ ଇଙ୍ଗିତ କରୁଛି। ଆର୍ ତାଙ୍କର ମାଟା ତାଙ୍କର ମନୁ ନାଇଁ କହବାର୍, ଏଇଟା ତାଙ୍କର ମାଟା କେନେ ନା କେନେ ତାକର ମନୁ ନାଇଁ କହେବାର, ଇ ତାକର ମା ଇ କଥା କହେବାର ପଛେ କିଛି ଲୋକର ହାତ ଅଛେ ଜଣା ପଡୁଛେ, ଯେନ୍ଟା ଟିକେ ଭିଜିବଲ ହଉଛେ। କାଏଁ ଯେ ଆଗରୁ ଗୁଟେ ଜିନିଷ ହେଇଥିଲା ବେଲେ ସେଟା ବୁଝି ହଉଛେ ଯେ ହଁ, ଇନେ ଇନଭଲଭମେଣ୍ଟ ଅଛେ, କାଣା ଅଛେ। ଯେ ଫଲ୍ଟ କରବା ସେ ପନିଶମେଣ୍ଟ ପାଏବା। ହଁ, ଯେ ଏବେ ଦେଖ, ଏବେ ସବୁ କହୁଛନ୍ ବଲବାରଟା, ଟାଇମିଂ କେ ଦେଖ, ସବୁ କହୁଛନ୍ ବେଲେ, ସବୁ କହୁଥିଲେ ବେଲେ ଗୁଟେ କଥା ରାଇଟ ହେଇଯାଏସି କେଁ? ହଁ। ଗୁଟେ ତ କଥା ତ ମୋଟିଭେଟେଡ ବି ହେସି, ଗୁଟେ କଥା ଆଗ୍ ଏନ୍ତା ବ୍ୟାପି ଯାଏସି। ଆଜିର ଜମାନା ହଉଛେ ସୋସିଆଲ ମିଡିଆ ଜମାନା। 5 ମିନିଟ ନି ଲାଗେ ଗୁଟେ ମିଥ୍ୟା ପ୍ରଚାର ହେବାଟା, ହେଟ୍ ସ୍ପିଚ ମାନେ କେନ୍ତା ଭାଗୁଛେ, ହେଟ୍ରେଡ ଫିଲିଙ୍ଗସ କେନ୍ତା ସ୍ପ୍ରେଡ କରାହଉଛେ। ସମୟ ନାଇଁ ଲାଗେ ସୋସିଆଲ ମିଡିଆରେ। ଚାହିଁବେ ବେଲେ ମତେ ବି କିଏ ବ୍ଲେମ କରବା, ତୁମକେ ବି ବ୍ଲେମ କରବା, ଏଟା ସମୟ ନାଇଁ ଲାଗେ। ସେ କଥା ସଡନ ରୁକୁସୁନା ନାଁରେ ବାହାର କରିଦେଇକରି ସେଟାକେ ସ୍ପ୍ରେଡ କରାବା ପାଇଁ ଗୁଟେ ଟିମ୍ ଗୁଟେ ବି ତ ଲାଗି ପାରବେ, ଯେହେତୁ ରୁକୁସୁନା ଗୁଟେ ଏବେ ରାଇଜିଂ ଷ୍ଟାର, ଅଲରେଡି ଷ୍ଟାର ହେ, ଆର୍ ଏବେ ତାଙ୍କର ଭଲ ବିଜନେସ ଚାଲିଛେ ବୋଲେ ଅନ୍ୟ କିଛି ଲୋକକେ ସେଥିରେ ନୁକସାନ ହଉଛେ ରୁକୁସୁନା ଆଗକେ ବଢଲେ ବେଲେ। ହଁ, ହେଟା ବି ସତ୍ କଥା ହେ। ବୁଝି ପାରୁଛ କି ନାଇଁ? ଦେଖ, ଏଇଟା ମୁଇଁ ବ୍ୟକ୍ତିଗତ, ରୁକୁସୁନା ମୋର ପାରିବାରିକ, ମୋର ନିଜର ସମ୍ପର୍କ କାକା ଲାଗବେ, ହେଲା। ବଟ ମୁଇଁ ଗୁଟେ ବାହାରେ ରହିକରି କଥା ମୁଇଁ ସେ ଆଖିରେ ମୁଇଁ ଦେଖୁଛେଁ, ଗୁଟେ ଆନ୍ଦୋଳନକାରୀ, ଗୁଟେ ମାନେ ଗୁଟେ ଆଡଭୋକେଟ, ଲୟର ହିସାବେ ମୁଇଁ ଏଟାକେ ଦେଖୁଛେଁ। ବୁଝିଲ? ମୁଇଁ ଏଟା କୌଣସି ବ୍ୟକ୍ତି ବିଶେଷକେ ପାରିବାରିକ ସମ୍ପର୍କରେ ମୁଇଁ ସେନେ ସୁରକ୍ଷା ନାଇଁ ଦେବା। ମୁଇଁ ଯେନ୍ଟା ଜେନୁଇନ, ଯେନ୍ଟା ରିଜନିଂ କଥା, ସେ କଥା ତ ମୁଇଁ କହୁଛେଁ। ହେଲା। ତେଣୁକରି ଭାଇ ଦେଖ, ଏଇ ସବୁ ଜିନିଷ ଗୁଡାକ ପ୍ରକୃତରେ କାଣା ହେଇଛେ, ପୁଙ୍ଖାନୁପୁଙ୍ଖ ଅନୁଧ୍ୟାନ ହଉ ଆର୍ ଅନୁସନ୍ଧାନ ହଉ, ଆମେ ବି ସେଟା ଚାହୁଁଛୁ। ବଟ ମୁଇଁ ତ ସେ ସମାଜର ସେ ଲୋକମାନଙ୍କର ବିରୋଧରେ ଅଛେଁ, ଯେନ୍ ଲୋକମାନେ ମରିଗଲା ପରେ ରିଫ୍ଲେକ୍ସନ। ଆରେ ତମେ ଯଦି ଏବେ ଦେଖ, ମୋର କୌଣସି କଣ୍ଟାକ୍ଟରେ ଥାଇ ନି ରୁକସାନା ବାନୁ ଯେନ୍ଟା, ହେଲା, ଏବେ ମୋର କଣ୍ଟାକ୍ଟରେ ଥିଲା ବେଲେ ମୁଇଁ ଯାଇକରି ପହଞ୍ଚିମି କି କାଣା ହେମି, ହେଲା, ମୁଇଁ କେନ୍ ଝିଅ କାଣା ହେ, ମୁଇଁ କିଛି ଜାନବାର ନାଇଁ ଭାଇ, ଟୁ ବି ଅନେଷ୍ଟ। ଟିକେ ଚେହେରା ଦେଖଲା ଦେଖଲା ଏନ୍ତା ଲାଗିଛେ। କେନ୍ ପ୍ରୋଗ୍ରାମ ମାନେ, ପ୍ରୋଗ୍ରାମ ଇନ the sense କେତେବେଲେ କେନ୍ ଭିଡିଓ ଗୁଡାରେ ଦେଖିବି ଥିମି ରିଲ ରୁଲାରେ ମୋର, ବଟ ମୋର ମନେ ନାଇଁ ନା, ହେଲା। ତେଣୁକରି ଆମେ ଯେତେବେଲେ ଗୁଟେ ବ୍ୟକ୍ତିକେ ଜାନସୁଁ, ଆମର ଯଦି କାହାର ଫ୍ୟାନ ହେସୁଁ, ଆମେ ସୋସିଆଲ ମିଡିଆରେ ବି ପଦେ ଆମେ ଲେଖସୁଁ, ଆମେ ଜାନିଥିସୁଁ ବେଲେ, ହେଲା। ବେଲେ ଚିକିତ୍ସା ହେଲା ବେଲେ ଲୋକ ଟିକେ ଆପ୍ରୋଚ କରବାର କଥା ଯେ ଏନ୍ତା ଏନ୍ତା ହଉଛେ, ଏଇଟା ସାହାଯ୍ୟ ସହଯୋଗ କରାଯାଉ। ଆର୍ ଯେନ୍ ଲୋକମାନେ ସମ୍ପୃକ୍ତ ଅଛନ୍ ସେମାନକେ ଭିତର କରାଯାଉ, ସେମାନକେ ଆଇନ ଅନୁଯାୟୀ ଦଣ୍ଡିତ କରାଯାଉ। ବେଲେ ମୁଭମେଣ୍ଟ ଗୁଟେ ସେତ୍କି ବେଲେ ଚାଲିଛି।